ଅଛୁ ମନ୍ଦିରରେ ଇଟା। ପୂଜା ଚାଲିଛେ। ବହୁତ ଶାନ୍ତି ଜାଗାଟେ। ଦେଖି ଇଆଡ଼େ ଟିକେ। ହାଇ। ରାଧେ ରାଧେ, ଗୁଡ୍ ମର୍ଣ୍ଣିଂ। ଆଉ ଏଇଟା ଦେଖୁନ୍, ଆଜ୍ ସଣ୍ଡେ, ଇଟଲି ଇଟା ସକାଲୁ ଆମେ ଏଇଟା ଆନଲୁନ, ବାବୁର୍ ଲାଗି ଇଟା ବାହାର କରୁଛେଁ। ଏଇଟା ଚଟନି। ଆଉ କାଲି ନିକେ ରାତି ମୁଇଁ ରୁଟି କରିଥିଲି, ସେଟା ବି ଅଛି, ସେଟା ବି ଖାଇ ଖୁଆ ଦେମୁ। ମତେ ତ ରୁଟି ଚା ଯେତେ ଭଲ୍ ଲାଗ୍ସି ଯେ ଅଲଗା ଟିଫିନ୍ ତ ଭଲ୍ ଲାଗ୍ସି ରୁଟି ଚାହା ମତେ, ରୁଟି ପରେଟା କି ରୁଟି ଯେନ୍ଟା ବି ହଉ ଟିଫିନରେ ସକାଲୁ। ଆଜିର୍ ଭିଡ଼ିଓରେ ଆପଣମାନେ ଯୋଡ଼ି ହେଇଥାଉନ୍, ଲାଷ୍ଟ ତକ୍ ଦେଖୁଥାଉନ୍। ତ ଚ୍ୟାନେଲରେ ଯେନ୍ମାନେ ନୂଆ ଅଛନ୍, ଜଲ୍ଦି ଜଲ୍ଦି ଯାଇକି ଟିକେ ସବସ୍କ୍ରାଇବ୍ କରିଦଉନ୍। ଆଉ ଦେଖୁଥାଉନ୍ ଆଜି ଭିଡ଼ିଓ କାଁ କରୁଛୁଁ, କାଣା ନି, ଆପଣମାନଙ୍କର ସାଙ୍ଗେ ସବୁ ମୁଇଁ ଟିକେ ଟିକେ ସେୟାର କରୁଛେଁ। ଆଉ ଆଜି ନିକେ ରନ୍ଧା ବଢ଼ା ନି କରେଁ, ବେଲେ ମନ୍ଦିର୍ ଯିମୁ, ଗଲା ନିକେ ମନ୍ଦିର୍ ଯିମୁ, ସେ ଇଟା ରୁଦ୍ରାଭିଷେକ ହଉଛେ। କାକା ଘରେ କରୁଛନ୍, ଇନ ବଲାଙ୍ଗୀରର କାକା ଘରେ। ତ ସେନ୍କେ ଯିମୁ ଟିକେ ପଛେକା। ବାବୁ ହେଟା ଗଧେଇ ଗୁଧା କରି ଖୁଏଇ ପିଏଇ ଦେସିଁ, ଟିକେ ପଛେକା ଯିମୁ। ଆଉ ଇଆଡ଼େ ଇଟା ମୁଇଁ ପୂଜା ବି କରି ସାରଲିନ, ପୂଜାଟା ଫାଷ୍ଟ ସାରି ଦେଇଛେଁ। ଆଉ ରନ୍ଧା ବଢ଼ା ତ ନାଇଁ କହିଛେଁ, ହେଟା ରୁଦ୍ରାଭିଷେକ ଅଛେ ବେଲେ ସେନ୍କେ ଯିମୁ, ତ ଜଲ୍ଦି ଜଲ୍ଦି ଇଟା ବାହାରମି, ବାବୁକେ ଇଟା ବାହାର କରିଦେଲିନ। ଆଉ ଇଟା ଦେଖୁନ୍, ମୁଇଁ ନିକେ ହରଭନ୍ନେ ଭିଡ଼ିଓ କରି ନି ପାରଲିନ। ଆଉ ଇଟା ପୁରା ରେଡ଼ି ଯିବାର୍ ଲାଗି। ଏଟା ପୁଇନ୍ତଲା ମନ୍ଦିରରେ କରୁଛନ୍, ଶିବ ମନ୍ଦିରରେ। ତ ଚାଲୁନ୍ ଯିମା। ମୋର୍ ବେଟା ଇଟା ନିକେ କାଣା କାଣା ଟୁପି ଇଟା ପିନ୍ଧିଛେ ଯେ କିନି, ଆକ୍ଚୁଆଲି ତାର୍ ପିନ୍ଧବାର୍ ଇଚ୍ଛା ନାଇଁ ଥାଇ, ଖରା ଲାଗି ମୁଇଁ ପିନ୍ଧି ଦେଇଛେଁ। ବେଲେ ଅଲଗା ଟୁପି ପିନ୍ଧିଥିଲି, ତ ତାର୍ ଗୁଟେ ଖାଲି ବାହାନା ନି ପିନ୍ଧେ ବୋଲି, ସେଟା ପିନ୍ଧମି, ଇଟା ନାଇଁ ବୋଲୁଥାଏ। ହେଲେ ଏଟା ରେଡ୍ କଲର୍ ଭଲ୍ ଦିଶୁଛେ, ପିନ୍ଧ ବୋଇଲି। ଆଉ ଏତେ ଖରା ଯେ ନି କହନ, ମୁଇଁ ନିକେ ବିନା ଚଷମାରେ ବିଲକୁଲ ବି ବାହାରକେ ବାହାରି ନି ପାରବାର୍। ମୋର୍ ଆଖିରୁ ନିକେ ପୁରା ପାଣି ବାହାରି ଯାଉଛି, ବିଲକୁଲ ଦେଖି ତ ଏକା ନି ପାରେ। ଆପଣମାନଙ୍କର ବି ହେନ୍ତା ହେସି କେଁ କହିବେ ତ, ଖରା ବୋଲି ନାଇଁ। ଖରା ନି ହଉଥିଲେ ବି ମୁଇଁ ବାହାରକେ ବିନା ଚଷମାରେ ବାହାରି ନି ପାରବାର୍ ନ। ଏଟା ମାମା ଆଉ ଇଆଡ଼େ ରାନୀ, ଏମାନଙ୍କର ସାଙ୍ଗେ ଏଟା ଟିକେ ମୋର୍ କଥାବାର୍ତ୍ତା ଚାଲିଥିଲା। ମୁଇଁ ଯେନେ ବସଲି ନିକେ, ମୋର୍ ପାଖେ ସାଇଡ଼୍ରେ କିଏ ବସିଛନ୍ ବେଲେ ମୋର୍ କଚର୍ କଚର୍ ଚାଲିଥିସି ନ। ଆଉ ଏଇଟା ବାବୁ, ତାର୍ ଉତ୍ପାତ ଟିକେ ଇନେ ମନ୍ଦିର୍ ଏନ୍ତା ଜାଗା ମାନେ ହେଲେ ବହୁତ ଦୌଡ଼ିସି, ବହୁତ ଖେଲସି। ଏଇଟା ମାମା କାଣା କହୁଥିଲେ ଯେ ଏତେ କଲେ କଲେ କହୁଛ, ମତେ ଭଏସ୍ ଓଭର୍ ଦେବାର୍ ହିଁ ପଡ଼ବା ବୋଲୁଥିଲେ। ହଁ, ଖରା ହିଁ ନି ବାଜବାର୍, ଭଲ୍ ଲାଗୁଛେ। ମୁଇଁ ତ ଖରାରେ ବୁଲବାର୍ ପଡ଼ବା ବୋଲୁଥିଲି। ନାଇଁ, ବଢ଼ିଆ ହେଇଛେ ପୁରା। ଏଇଟା ଗାଁ ଭିତରେ ବୋଧେ। ଆଣିଛୁ ଦେଖୁ। ଗୟା, ଗୟା, ଗୟା। କାଁ କରବୁ? ଚଟନି, ଚଟନି। ଘରକେ ନେମି। ମନ୍ଦିର୍ ନେ ଇଟା ନିକେ ଆମ୍ ଗଛଟେ ଅଛେ, ବେଲେ ସେ ଛୋଟ୍ ଛୋଟ୍ ଆମ୍ ଯେନ୍ ପଡ଼ି ଯାଉଛେ ସବୁ ପବନ୍ ନେ, ବାବୁ ଇଟା ବେଟିଛେ ସବୁ ଚଟନି କରମି ବୋଲିକରି, ଆଉ ଖେଲୁଥାଏ ଆମ୍ ବେଟି ବେଟି। ଇଆଡ଼େ ତ ପୂଜା ଚାଲିଛେ ଇଟା। ଆଉ ଇନର୍ ଯେନ୍ ଲିଙ୍ଗ ନିକେ, ଇଟା ଆକ୍ଚୁଆଲି ଫୁଟଲାଟା କି ଇନେ ଏନ୍ତା ସ୍ଥାପନ କରିଛନ୍ କାଣା ଯେ, ମୁଇଁ ତ ଟିକେ ନି ଜାନି। ଆଉ ଆମେ ଆସ୍ଲା ବେଲେ ପୂଜା ଷ୍ଟାର୍ଟ ହେଇଥିଲାନ। ଆଉ ଇଟା ଭିତରକେ ମୁଇଁ ଟିକେ କ୍ଷୀର ଦେବାର୍କେ ଆସିଥିଲି ଲିଙ୍ଗରେ। ଆଉ ବହୁତ ବଢ଼ିଆ ଅଛି ଇନର୍ ମନ୍ଦିର୍। ସବୁଆଡ଼େ ନିକେ ଖରା ବିଲକୁଲ ବି ନି ବାଜୁଥାଇ। ସବୁଆଡ଼େ ଦେଖୁନ୍ ଏନ୍ତା ଇଟା ଆଡ଼ବେଷ୍ଟର ଛାୟା ହେଇଛି। ଇହାଦେ ଇଟା ଖାଇବାର୍ ଲାଗି ସମସ୍ତେ ବସୁଥିଲୁ। ଆମେ ଇଟା ଇଆଡ଼େ ବସବାର୍କେ ଆସିଲୁ। ଆରୁ ଇ ସାଇଡ଼୍ ନି ଆର ସାଇଡ଼୍ ବନ୍ଦ ବି ଅଛି, ତ ପାଣି ବି ଇନେ ନିକେ ପୁରା ସଫିସିଏଣ୍ଟ। ଇଟା ଦେଖୁନ୍, ଆମ୍ବିଲ୍ କରାହେଇଥିଲା, ଆଉ ପନିର୍ ତରକାରୀ, ଆଉ ମିକ୍ସ ତରକାରୀଟେ, ଖିରି, ମିଠା ଆଉ ଡାଲି, ଇଟା ପ୍ରସାଦରେ ଥିଲା। ଆଉ ବହୁତ ଭଲ୍ ଲାଗ୍ସି, ପ୍ରସାଦ ତ ଭଲ୍ ଏକା ଲାଗ୍ସି। ଆଉ ଖାଇସାରିଲା ପରେ ଇ ସାଇଡ଼୍ ଦେଖୁନ୍ ଟିକେ, ଇଟା ମନ୍ଦିରର ପଛଆଡ଼େ ଇଟା ବନ୍ଦ ଅଛି। ତ ଇ ସାଇଡ଼୍ଟା ଟିକେ ମୁଇଁ ଆସିଥିଲି, ଭଲ୍ ଲାଗ୍ସି ଏନ୍ତା ମନ୍ଦିର୍ ଜାଗା ମାନେ। ଆଉ ଯେନେ ସୁବିଧା ଥିସି ନିକେ, ଇଟା ଗୁଟେ ବଢ଼ିଆ ଏ କି ମନ୍ଦିର୍ ପାଖେ ବନ୍ଧଟା ଲାଗିଛେ, ଆଉ ଯେ ଜାଣା ବି କଲେ ରୁଦ୍ରାଭିଷେକ ପୂଜା ପୂଜି, ତ ଇଟା ମାନେ ଗୁଟେ ସବୁ ଯେନ୍ ବାସନ୍ କୁସନ୍ ମଜା ମଜି, ପାଣି ଦରକାର, ସବୁଆଡ଼ୁ ଇଟା ଗୁଟେ ସୁବିଧା ଏ। ଆମେ ଇଟା ଖାଇଦେଲୁଁ ଆଉ ଫିର୍ ଇ ସାଇଡ୍ ବସିଛନ୍ ଫେର୍ ଖାଇବାର୍ ଲାଗି, ତ ବାଢ଼ି ଦଉଥିଲୁଁ ଇଟା ସମକର୍ ଲାଗି। ଏନିକେ ଟିକେ ବାଦଲିଆ ପାଗ୍ ବି ହେଇଥିଲା ଆଜି, ଖରା ନାଇଁ ହଉଥିଲା, ବାକି ବାଦଲିଆ ପାଗ୍ ହେଇଥିଲା, ତ ଖରା ବେଶୀ ନାଇଁ ବି ଇଟା ନାଇଁ ଚେଉଁଥି ଖରା। ଇଟା ଦେଖୁନ୍, ଇଆଡ଼େ ପୂଜା ଚାଲିଛେ। ତ ମନ୍ଦିରରୁ ବାହାରିକି ଆମେ ପଲେଇ ଆସ୍ଲୁନ। ଏଇଟା ବାଟେ ଅଟକିଥିଲୁ ଆଇସ୍କ୍ରିମ୍ ଖାଇବାର୍ ଲାଗି। ଆଉ ଏଇଟା ମୋର୍ ଲାଗି ଗୁଟେ ଆଇସ୍କ୍ରିମ୍, ବାବୁ ଏଇଟା ତାର୍ ଲାଗି ଏଇଟା ଦୁଇଟା ଆଇସ୍କ୍ରିମ୍ ଏଇଟା ବାହାର କରୁଥିଲା। କପ୍ ବାଲାଟା, କପ୍ ବାଲାଟା ନା ଦେଖ ବାବୁ। କପ୍ ବାଲା, ଏଟା ବର୍ଥଡେ କରବୁ, ବର୍ଥଡେ କରବୁ। ଆଉ ଆସିକରି ମୁଇଁ ମୋର୍ କପଡ଼ା ଲତା ଟିକେ ଚେଞ୍ଜ କରି କରି ମୁଇଁ ହେନୁ ନିକେ ଖିରି ଆଉ ତରକାରୀ ଆନିଥିଲି, ତ ସେଟା ଟିକେ ରଖି ରୁଖା ଦଉଥିଲି। ଇତାକେ ଦେଖୁନ୍, ଏଟା ଆଇସ୍କ୍ରିମ୍। ଥଣ୍ଡା ଅଛି। ଆଇସ୍କ୍ରିମ୍ ଏଟା ଯେନ୍ଟା ଧରିକରି ଆସିଥିଲା, ଗୋଟେ ତ ଖାଇଦେଲା। କି କେନ୍ତା ହେଇଛେ ନା? ବିସ୍କେଟ୍ ଲଗାଇଛି। ସବୁ ଲାଇକ୍ କରିଦେବ, କେନ୍ତା ଅଛି। ମିକ୍ସ ତରକାରୀଟା। ଆଉ ଇଆଡ଼େ ଇଟା ଦେଖୁନ୍, ପନିର୍ ତରକାରୀ ବି ଟିକେ, ପନିର୍, ମଟର୍ ଆଉ ଭେଣ୍ଡି ଇଟା ପଡ଼ିକରି ନି ଆମ୍ବିଲ୍ ରନ୍ଧା ହେଇଥିଲା, ବହୁତ ବଢ଼ିଆ ଟେଷ୍ଟି ଲାଗୁଥିଲା। ଆଉ ଇଟା ସବୁ ଏତେ ମୁଇଁ ନି ଆନି, ମୁଇଁ ଖାଲି ଜଷ୍ଟ ମିକ୍ସ ତରକାରୀ ଟିକେ ଆଉ ଖିରି ଆନିଥିଲି। ଆଉ ମୋର୍ ଶାଶୁ ବି ଆସିଛନ୍ ଆଜି, ଆଜି ନି, କାଲିନୁ ଆସିଥିଲେ ନ, ବେଲେ ଆଜି ତ ଇଟା ସଣ୍ଡେ ବେଲେ ଶନିବାର ଦିନ ଆସିଥିଲେ ନ। ତ ସେନ୍କେ ପୂଜାକେ ଯାଇଥିଲେ, ଆଉ ଇଟା ସବୁ ନିକେ ଯେନ୍ ଯେନ୍ଟା ରହିଯାଇଥିଲା ଆନିକି ଇଟା ସନ୍ଧ୍ୟାରେ ଆସିଥିଲେ। ଆମେ ତ ଆଗରୁ ପଲେଇ ଆଇଲୁ ପୂଜାନୁ, ଆଉ ହେଟା ପଛେ ଆସ୍ଲେ ମା ଘରେ ବେଲେ ଆନିଥିଲେ। ମୁଇଁ ଇଟା ଚା ବନେଇଛେଁ ଇହାଦେ, ଚା ଟିକେ ଟିକେ ପିଇମୁ, ଆଉ ପରେଟା ଫିର୍ ମୁଇଁ କର୍ମି। ଇଟା ସଂକ୍ରାନ୍ତି ଦିନ ଥିଲା, ତ ରୁଟି ତ ନାଇଁ, ବେଲେ ଇଟା ସବୁ ପରେଟା ମୁଇଁ ବେଲୁଥିଲି। ଇଟା ରୁଟି ଏନ୍ତା କରି ବେଲି ଦେଇକରି ଏଥିରେ ଟିକେ ଟିକେ ଘିଅ ଟିକେ ଟିକେ ଦେଇ ଦଉଥିଲି। ତ ପହେଲା ଏଟା ବେଲା ବୁଲି ମୋର୍ ଚାଲିଥିଲା, ତାର୍ ପରେ ଥରିକି ସେକିମି। ଆଉ ତରକାରୀ ନି କରେନ, ମିକ୍ସ ତରକାରୀ ଆନିଛୁଁ, ଖିରି ଅଛେ। ବାବୁ ନିକେ ଇହାଦେ ଇଟା ସନ୍ଧ୍ୟାନେ ତାର୍ ବାପା ସାଙ୍ଗେ ଟିକେ ବାହାରକେ ବୁଲି ଯାଇଥିଲା, ଆଉ ମୁଇଁ ଇଆଡ଼େ ଇଟା ଜଲ୍ଦି ଜଲ୍ଦି ଟିକେ କରିଦଉଥିଲି। ଏଟା ଇଆଡ଼େ ନିକେ ବାଢ଼ି ବି ଦେଲିନ ମୋର୍ ଶାଶୁ ଲାଗି, ମା ଲାଗି ଇଟା ବାଢ଼ି ଦେଇଛେଁ। ଆଉ ତରକାରୀ ନିକେ ମିକ୍ସ ତରକାରୀ ବହୁତ ବଢ଼ିଆ ସେ ଆଜି ରନ୍ଧା ହେଇଥିଲା। ଆଜି ରାନ୍ଧିଥିଲେ ନିକେ ଆମର୍ ତାର୍ ମାନେ ରିଲେଟିଭ୍ ହେବେ ଦାଦାଟେ, ସେ ବହୁତ ବଢ଼ିଆ ରାନ୍ଧସନ୍ ସବୁ। ଆଉ ଏଇଟା ଖିରି ବି ଟିକେ ବାହାର କରିକି ଦଉଥିଲି। ଆଉ ବାବୁ ଏଇଟା ଦେଖୁନ୍ ଖେଲୁଥିଲା, ପଡ଼ିଗଲା। ଏଇଟା ଦେଖୁନ୍ କେତେ ବଢ଼ିଆ ବନେଇଥିଲା ବେଲେ, ର ବେଟା, ମୁଇଁ ଭିଡ଼ିଓଟେ କରସି ବୋଇଲି। ପୁରା ନମ୍ବର କରିଦେଇଛେ ନା ବେଟା? ହଁ, ଦେଖ। ଆର୍ ଇହାଦେ ଯେଇଟା ଟାଇମ୍ ନିକେ ପୁରା 11 ବାଜି ଯାଇଥିଲାନ। ଏଇ ଯେନ୍ ଖେଲୁଛେ ବାବୁ, ତ ମୁଇଁ ଶୋ ଜଲ୍ଦି, ସକାଲୁ ଉଠବୁ। କାଲି ଫାଷ୍ଟ କରି ତାର୍ ମାନେ UKGର ତାର୍ ଫାଷ୍ଟ ଦିନ ସ୍କୁଲ ଥିଲା, ତ ସକାଲୁ ଉଠ ଜଲ୍ଦି ଯିବୁ ବୋଲୁଥିଲି। ଇଟା ତ ଛୁଟି ଥିଲା 8 ଦିନଟି, 7-8 ଦିନ ଛୁଟି ଥିଲା। ତ ସକାଲୁ ଫାଷ୍ଟ କରି ଇଟା ସ୍କୁଲ ଯିବା, ଆଡ଼ମିସନ୍ ତାର୍ ଇଟା ଆମେ ନି କରିଥାଇ, ବେଲେ କାଲିକା ଏକା ଆମେ କଲୁ। ଆମେ ଆକ୍ଚୁଆଲି LKGରେ ଫିର୍ ଥରେ ରିପିଟ୍ କରବା ବୋଲୁଥିଲୁ, ବାକି ସ୍କୁଲରେ ନାଇଁ, ଆଉ UKGରେ କରିଦିଅ, LKGରେ ଫିର୍ କେତେ ଗୁନ୍ଦଲେ ହେବା ବୋଇଲେ, ବେଲେ ଫିର୍ ଆମେ UKGରେ ତାର୍ ଆଡ଼ମିସନ୍ କରିଛୁଁ। ଆଉ ସକାଲୁ ହେଟା ଥରିକି ଯିମୁ ସଭେ। Good night. ତ ଏଇଟା ସକାଲର୍ ଭିଡ଼ିଓ ଥିଲା ସୋମବାର ଦିନର। ଆଉ ପହେଲା କି ଆଜି UKGକେ ଯାଉଛି ବାବୁ। ଆଉ ଆଡ଼ମିସନ୍ ବି ଆମେ ନି କରବାର୍ ଥିଲା, ଆଜି କର୍ମୁ। ତାର୍ ଡ୍ରେସ୍ ବି ଆନ୍ମୁ, ଆଉ ତାର୍ ଡ୍ରେସ୍ ସାଇଜ୍ ଦେଖଲେ ଯାଇ, ତ ବହୁତଟି ସାମାନ ସ୍କୁଲର ଇଟା ସବୁ କରବାର୍ ଅଛି। ଗାଡ଼ିଟା ରେଡ଼ି କରିଦେଲି ନା। ଦେଖୁନ୍, ଗାଧି ପାଧି କରି ମୋର୍ ବେଟା ସ୍କୁଲ ଯାଏସି, ଗାଧଲା, ତାହାକେ ଟିକେ ଖୁଏଇ ଖୁଆ ଦେଲି ଆଉ ବାହାରଲୁ ଏଇଟା। ଏଇଟା ଆଜ୍ଞା ଆଜି ଦିନେକର୍ ଲାଗି ନ ଆସିଥିଲେ ତାର୍ ବାପା। ଆଜି ଏଇଟା ଆଡ଼ମିସନ୍ କରିଦେବେ ଆଉ ବାହାରିକି ରାତିନ ପଲାଲେ। ଏଟା ସ୍କୁଲକେ ଦେଖୁନ୍ ପହଞ୍ଚିଲୁ। ଆଉ ଆଜି ପହେଲା ହେଇକରି ଛୁଆମାନେ ନୂଆ ହେଇକରି ତାଙ୍କର୍ କ୍ଲାସ୍ ମାନକୁ ଯିବେ। ତ ପହଞ୍ଚୁନ୍ ସାର୍ ଆମେ ଟିକେ ପଲେଇ ଆଇଥିଲୁ ଜଲ୍ଦି। ଇହାଦେ ପ୍ରାର୍ଥନା କିଛି ଷ୍ଟାର୍ଟ ନି ହେଇଥାଇ, ଖେଲୁଥିଲେ ଇଟା ସଭେ। ଆଉ ଇହାଦେ ଇଟା ଷ୍ଟାର୍ଟ ହେଇଗଲା। ବହୁତ ବଢ଼ିଆ ଲାଗ୍ସି ନିକେ, ଛୁଆମାନଙ୍କର ଏନ୍ତା ପ୍ରାର୍ଥନା କରୁଥିବେ ଦେଖବ ବେଲେ। ତ ଇଟା ସାମ୍ନାରେ ମୁଇଁ ଠିଆ ହେଇଥିଲି ଆଉ ଇଟା ଭିଡ଼ିଓଟେ କରିଥିଲି। ଆଉ କେତେ ଜଣ ମତେ ହେନ୍ତା ପଚରେଇଥିଲେ କି ବାବୁକେ କେନ୍ ସ୍କୁଲରେ ପଢ଼ଉଛ, କେନ୍ ସ୍କୁଲ ଯାଏସି ବୋଲି। ତ ଇଟା ନିକେ ସେମ୍ଫୋର୍ଡ ସ୍କୁଲ ଯାଏସି ବାବୁ। ଏଡମିସନ୍ ଆମେ ନର୍ସରୀରୁ କରିଥିଲୁ, ତ ଇନକେ ଏକା ସେମ୍ଫୋର୍ଡ ସ୍କୁଲ ଆଏସି। ଛୋଟ୍ ଛୁଆମାନେ ଇଆଡ଼େ ଇଟା କାନ୍ଦୁଥିଲେ ଅଧା। ପ୍ଲେରେ, ନର୍ସରୀରେ ଯେନ୍ମାନଙ୍କୁ ଇଟା ଆଜି ଆଡମିସନ୍ କରିଛନ୍, ସେମାନେ କାନ୍ଦୁଛନ୍, ବହୁତଟେ କାନ୍ଦୁଥାନ୍। ତ ପହେଲା ହେଇକରି ଗଲେ ଛୁଆମାନେ କାନ୍ଦସନ୍ ଏକା। ଆମର୍ ବାବୁ ବି ଯେତେବେଲେ ମୁଇଁ ପହେଲା ତାହାକେ ନେଇ ଦେଇଛେଁ କିନି, ବହୁତ କାନ୍ଦି ପୁରା, ସେ ତ କେତେ ଦିନ୍ ତ କାନ୍ଦିଛେ। ଆର୍ ନର୍ସରୀ ଟାଇମ୍ରେ କିନି ବହୁତ ବହୁତ କାନ୍ଦି। LKGରେ ଯାହା ଭଲସେ। ଛୁଆ ଯଦି କାନ୍ଦୁଥିବା ନିକେ ଆଉ ସ୍କୁଲ ବଟାଲ ଫାର୍ଷ୍ଟ ଥର କରି, ତ ମା'ର୍ ଲାଗି ବି ବହୁତ କଷ୍ଟ ଏ, କହି ନି ପାରୁଁ ସିନା, ବାକି ବହୁତ ଇଟା ଲାଗ୍ସି। ଛୁଆ ତ କାନ୍ଦୁଥିବା, ତାର୍ ତ ଇଚ୍ଛା ନି ଥାଏ, ବାକି ଅଭ୍ୟାସ ନି କଲେ ତ ନି ଚଲେ ନା। ତ LKGରେ କେତେ ବଢ଼ିଆ ପୁରା ସ୍କୁଲ ଗଲା। ଆଉ ଏତେ ଖାଲି ପଚରାସି ଯେ ଆଜି ପଢ଼ାକେ ଛୁଟି ମମି ବୋଲି, ଆଉ ବାହାର କରିଦେଲେ ପୁରା ବଢ଼ିଆ ଆସି ଏବେ ଯାଉଛି ଆଉଛି। Full attention. Put your right hand on your heart for Samford Place. Samford is my school. I love my school. And all Samford stars are my brothers and sisters. I will be regular to school and obey all the rules and regulations. I will give respect to my parents, teachers and elders and treat everyone with courtesy. I will help others whenever they are in need. ଇଆଡ଼େ ବେଟା। ତ ଇଟା ଥିଲା ଆଜିର ବ୍ଲଗ୍। ଆଶା କରୁଛେଁ ଆପଣମାନଙ୍କୁ ଆଜିର ଭିଡ଼ିଓଟା ବହୁତ ଭଲ୍ ଲାଗିଥିବା। ଆଉ ମୋର୍ ଚ୍ୟାନେଲ୍ରେ ଯେନ୍ମାନେ ନୂଆ ଅଛନ୍, ପହଲା ହେଇକି ଭିଡ଼ିଓ ଦେଖୁଛନ୍, ଟିକେ ସବସ୍କ୍ରାଇବ୍ କରି କରି ଯିବେ, ନାଇଁ କରିକି ବିଲକୁଲ ବି ନି ଯିବେ। ଆଉ ଲାଇକ୍ କରିଦେଉଥିବେ, କମେଣ୍ଟ ବି ଦେଉଥିବେ। ଆଉ ହେନ୍ତା ଏକା ଫିର୍ ଗୁଟେ ନୂଆ ଭିଡ଼ିଓରେ ଦେଖା ହେମା। ଆଉ ଫିର୍ ଗୁଟେ ମୋର୍ ବ୍ଲଗ୍ ଆସ୍ବାର୍ ତକ୍ ଆଜିର ଏଇ ଭିଡ଼ିଓକେ ଆପଣମାନେ ଦେଖୁଥାଉନ୍। ତ ଆଜିର୍ ଲାଗି ରହେଲି, ବାଏ ବାଏ।